ବାବା। ହଁ ମା। ବାବା, ଗୀତ ଗୁଟେ ଗାଅ ତମେ, ସେ ଯେନ୍ ଗୀତିନାଟ୍ୟ କରିଥିଲ ଯାକି, କାଣା ବାହାରିଥିଲ ନ? ମନେ ନାଇଁ ପଡ଼ବା। ନାଇଁ, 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 ଗୁଟେ ଗାଇବାର ପଡ଼ବା। ବେଲେ କାଣା କି, ବହୁତ ଆମେ ସବୁବେଲେ ଗୀତ ଗାଉଥିସୁଁ। ଆମର ଇଟା ଆମର ତାସା ମାଷ୍ଟର ଯେନ୍ ଅଛନ୍, ସେମାନେ ତାଙ୍କର ଯେତେବେଲେ ଜୁଆନ ଥିଲେ, ସେମାନେ ଅଭିନୟ କରୁଥିଲେ, ତାଙ୍କର ଗୀତିନାଟ୍ୟ ଥିଲା। ଆମର ନାଟକ ନା କାଣା? ଗୋବିନ୍ଦ ଚନ୍ଦ୍ର ନୀଲା। ଗୋବିନ୍ଦ ଚନ୍ଦ୍ର ନୀଲା, ସେମାନେ କେନ୍ ଅଭିନୟ କରିଥିଲେ, ଏ ଗୀତ ଗୋଟେ ଗାଇମେ। ଓକେ। ଠିକ୍ ଅଛେ ଦର୍ଶକ ବନ୍ଧୁ, ମୁଇଁ ତ ବହୁତ ଦିନ ଛାଡ଼ି ଦେଇଛେ, ଗାନା ଫାନା ବି କିଛି ନି କରବାର୍। ଆପଣ ଭୁଲ ଥିଲେ କ୍ଷମା ଦେବେ। ଆସ ଲୋ ଭଉଣୀ, ଆସ ଠୁନି ଫୁଲ, ଆହା। କିଛି ଯତନେ ନାନା ଜାତି ଫୁଲ। ଜୁଇ ଯାଇ ହେଲା ମଲି ମାଲତୀ ଟଗର, କନିଆର ନାଗେଶ୍ୱର, ଆହା କି ସୁନ୍ଦର। ଫୁଲେ ଫୁଲେ ଭ୍ରମୁଛି କଲା ଭମର। ଆସ ଲୋ ଭଉଣୀ, ଆସ ତୋଳିବା ଫୁଲ। ଧବଳ ଶିଶୁର ଫୁଲେ ବିନ୍ଦୁ ବିନ୍ଦୁ ହୋଇ। କନିଆର ନାଗେଶ୍ୱର। ତ ବହୁତ ଦିନ ପରେ ଆମର ମାମୁଁ ଏଟା ସେ ଗୀତକେ ପ୍ରୟାସ କଲେ, ତ ସେଥିର୍ଲାଗି ଭୁଲି ଭୁଲା ବି ଯାଇଥିବେ, ଭୁଲ ଚୁକ୍ ମାଫ କରବେ। ଆଜି ଆମର ଓକେ। ତ ନମସ୍କାର ସବୁ ଦର୍ଶକ ଶ୍ରୋତା ବନ୍ଧୁମାନକେ, ସମସ୍ତଙ୍କୁ ଶୁଭ ସକାଳ ଆଉ ସରସ୍ୱତୀ ପୂଜାର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ। ଆଜି ଆମେ ଗଲା ରାତି ଆମର ନୂଆପଡ଼ା ଡିଷ୍ଟ୍ରିକ୍ଟରେ ଏକା ପ୍ରୋଗ୍ରାମ କଲୁ, ଆମର କପିଆ ଗାଁରେ, ସିନାପାଲି ପାଖେ। ବହୁତ ସୁନ୍ଦର, ଏତେ ଲୋକ ଭିଡ଼ ହେଇଥିଲେ ପୁରା, ଫାର୍ଷ୍ଟ ଟାଇମ୍ ନେଇସି। ତ ବହୁତ ସଂଖ୍ୟାରେ ଲୋକ ଆସିଥିଲେ, ଯେତେ ବି ପାଖର ଆଖର ଅଞ୍ଚଳ, ଯେତେ ବି ଗାଁ ଅଛନ୍, ସମସ୍ତେ ୱେଟିଂରେ ରହିଥିଲେ ଆମର ନାଟକେ। ଆଉ ସମସ୍ତେ ଆସିଲେ, ପ୍ରୋଗ୍ରାମର ଉପଭୋଗ କଲେ। ଆଉ ଯେତେ ପ୍ରଶ୍ନ ଉତ୍ତର ସବୁ ସୁନ୍ଦର ସୁନ୍ଦର ଭାବରେ ଶାସ୍ତ୍ର କଥା ଆମେ ଗାଏନୁ ଆଉ ଶୁଣାନୁ। ବହୁତ ଖୁସି ହେଲେ, ଗାଁର ଲୋକ ବି ଅତ୍ୟନ୍ତ ଖୁସି ହେଲେ। ଆଉ ଆପଣମାନେ ନାଇଁ ଭୁଲବେ, ଆଜି ଆମର ପାଟନାଗଡ଼ ପାଖେ ଆମର ପ୍ରୋଗ୍ରାମ ହେବା, ଆମର ଉଚାବାହାଲ ଗାଁରେ। ତ ଯେନ୍ମାନେ ବି ମା ବେଞ୍ଜାରାନୀ ଦଣ୍ଡ ନୃତ୍ୟର କଳାକାରମାନଙ୍କୁ ଭଲ ପାଇଛନ୍, ସମସ୍ତେ ଆସବେ ଆଉ ପ୍ରୋଗ୍ରାମର ଉପଭୋଗ କର୍ମା। ଆପଣମାନେ ଯେନ୍ତା ଫରମାଇଶ କରବେ, ହେନ୍ତା ଆମେ ପ୍ରୋଗ୍ରାମ କର୍ମା। ଆଉ ଜୁଆନ ପିଲାମାନେ ବି ତ ଆଏସନ୍, ଜୁଆନ ପିଲାମାନଙ୍କର ଲାଗି ସମ୍ବଲପୁରୀ ବି ଗାଏମା, ମା ବାପା ସମସ୍ତଙ୍କର ଲାଗି ସବୁ ଶାସ୍ତ୍ର ଗାଏମା। ଆମର ତ ସବୁ ଶାସ୍ତ୍ର ଉପରେ ଏକା ଆଧାରିତ ଅଛି। ଆଉ ନାଇଁ ଭୁଲବେ, ଯେନ୍ମାନେ ବି ଆମର ଦୁଲେସନା ଅଫିସିଆଲ, ରମାକାନ୍ତ ରାଧା ଅଫିସିଆଲ ଆଉ ଆଦିତ୍ୟ କଲେକ୍ସନକେ ଦେଖୁଛନ୍ ବେଲେ ସମସ୍ତେ ସବସ୍କ୍ରାଇବ୍ ଗୁଟେ କରିଦେଇଥିବେ, ଯାହାର ଫଳରେ କି ଆପଣମାନେ ଆମର ଅପଡେଟ୍ ଭିଡ଼ିଓ ପାଇପାରବେ। ଆଉ ଆମର ଦର୍ଶକମାନେ ସବୁଦିନ ମତେ କମେଣ୍ଟରେ ଜଣାଉଛନ୍, ଇ ମାସର ଲିଷ୍ଟ ଛାଣ ବୋଲିକରି। ଇ ମାସର ଲିଷ୍ଟ ତ ନାଇଁ ଛାଣା ଯିଏନ, ପୁରା 28 ଦିନକେ 28 ଦିନ ପୁରା ବୁକିଂ ହେଇଯାଇଛେ। ତ ଆମର ଦିନକେ ଗୁଟେ ଅପଡେଟ୍ ଆସୁଥିବା, ସବୁଦିନ ଆପଣ ଜାନିପାରବେ। ଆମର ୱେଟିଂ ଥି ରହବେ ବେଲେ ତ ଆମକୁ ବି ଭଲ୍ ଲାଗ୍ବା, ଆମର ଭିଡ଼ିଓ ସବୁଦିନ ଦେଖବେ। ଆଉ ଅପଡେଟ୍ରେ ହିଁ ଜାନିପାରବେ କେନ୍ ଦିନ କେନ୍ ଗାଁ। ସବୁଦିନ ଆମେ ଅପଡେଟ୍ ଦେମା, ଆଉ ଅପଡେଟ୍ ଦ୍ୱାରା ହିଁ ଜାନବେ କେନ୍ ଦିନ ଆମେ କେନ୍ ଗାଁ ଯିମା। ଆଉ ସମସ୍ତେ ନାଇଁ ଭୁଲବେ, ଆଉ ଥରେ ମୁଇଁ ନମସ୍କାର କରି କହୁଛେଁ, ଯେନ୍ମାନେ ବି ଆମକୁ ଭଲ ପାଏସନ୍, ଏନ୍ତା ଭଲ ପାଇବା ଦେଇଥିବେ, ଏନ୍ତା ସପୋର୍ଟ କରୁଥିବେ। ଆମେ ଆପଣମାନଙ୍କର ଲାଗି ନୂଆ ନୂଆ ଶାସ୍ତ୍ର, ନୂଆ ନୂଆ ଗୀତ ସବୁ ବର୍ଷ ଆମେ ଆପଣମାନକେ ଶୁଣାମୁ। ଆଉ ଆଜି ନାଇଁ ଭୁଲବେ, ଉଚାବାହାଲ ଗାଁକେ ଆସବେ, ପାଟନାଗଡ଼ ପାଖେ, ଆଉ ଆମର ନାଟକଟା ମଞ୍ଚସ୍ଥ ହେବା। ଫେର୍ ଥରେ ନମସ୍କାର, ଶୁଭ ବିଦାୟ, ଜୟ ମା ସମଲେଇ।